ହ୍ୟାଲୋ ଫ୍ରେଣ୍ଡସ୍, ଆଜ୍ ଆମେ ଦେଖମା, ଗେଜା ହମର ବାରି କାଏଁଟା କରୁଛେ, ବୁଝଲେ କି ନି? କାଏଁଟା କରୁଛେ ବୋଲେ ଆସ ଦେଖମା। ଇଟା ପଲେ ତ ଆଇଛୁଁ, ଫିର୍ ବି ଦେଖିଦଉଁ। ଇଟା ହେଣ୍ଡୁଆ ଜଗାବା କହିକରି ତେ କୁଡ଼ା କଞ୍ଚା କରିଛେ, ସତ୍ ଏ କି ନୁହେଁ ଯେ ଟିକେ ଭେରିଫାଏ କର୍ମା। ଖରା ତ ଦିଶବାର୍ ନି ଏନ୍ତା, ଫିର୍ ବି ଆଉ ହେଣ୍ଡୁଆଟା ପଛେ ରହେଲା। ଏଇଟା ଗୁଟେ କାଏଁଟା ବନଉଛେ ଯେ, ଏଇଟା ଗୁଟେ କାଣା ବନବା ବୋ ବାବୁ? ଦରବାଜା। ହିନ୍ଦୀ ବାଲାର ଦରବାଜା ଏ କି ଦେଶୀ ଯୁଗାଡ଼ ଏ? ଦେଶୀ ଯୁଗାଡ଼। ଦେଶୀ ଯୁଗାଡ଼ର ଗୁଟେ ଦରବାଜାଟେ ବନଉଛେ, ବୁଝଲେ କି ନି? ଦେଖ, କାଟିଆ ଦେଇକରି ବନଉଛେ, କାଟିଆ। ଏମା ଆମେ କଣ୍ଟା ବି କହିପାରମା, ବୁଝଲେ କି ନି? ଇଟା ଦେଖ, କଣ୍ଟା ଝଣ୍ଟା ଦେଇକରି ଦେଶୀ ଭ୍ଲଗ୍ ପ୍ରଭୁ। ଆ ତୁଇ କାଣା ବୁଝଲୁ? ଦେଶୀ ଭ୍ଲଗ୍ ଥି, ସମ୍ବଲପୁରୀ ଭ୍ଲଗ୍ ଥି ସବୁ କିଛି ହେଇପାରବା। ବୋଲେ କଟିଆ ଦେଇକରି ବନଉଛେ ଆମର୍ ଗେଜା ବାବୁ। ଆଉ ଏଟା ଏନ୍ତା କରବ ହେଲେ ଏନ୍ତା କରୁଛେ, ଆଉ ସେ ବୁଝି ନି ପାରବାର୍ କି କେନ୍ତା କରୁଛେ ଯେ, ମୁଇଁ ବୁଝି ନି ପାରବାର୍, ବୁଝଲେ କି ନି? ଦେଖ, ଗୁଡ଼େ ନି ମାଡ଼, ଗଡ଼ି ଗୁଡ଼ା ଯିବା କଣ୍ଟା। ତୁଇ ଯଦି ଏନ୍ତା ଗୁଡ଼େ ମାଡ଼ିକରି ନି ଡରବାର୍, ହେଲେ ଆଉ କାହାକେ ଡରାବାର୍ ଲାଗି ହେ ଦରବାଜାଟା ବନଉଛୁ? ହେଁ? କାମଡ଼ା ହଉଛେ। ଚପଲ ଥି ମାରୁଛେ ଯେ ନି ଗଡ଼ବାର୍ କାଟିଆ, ମାନେ ଆମେ କଣ୍ଟାଟା, ବୁଝଲେ କି ନି? ବାକି ବଲଦ ଗାଈ ଗୋରୁକେ ଡରାବାର୍ ଲାଗି ଇଟା ବନଉଛୁ ତ, କି ଲୋକକେ ଡରାବାର୍ ଲାଗି ବନଉଛୁ? ହ୍ୟାଲୋ ଦୋସ୍ତ, ଇଟା ଲୋକକେ ଡରାବାର୍ ଲାଗି ଫେର୍ ବନଉଛେଁ ବୋଲଛେ, ମାନେ ଏ ବାହାରର କବାଟ ବନଉଛେ, ଦରବାଜା, ଯେନେ ମାନେ ଲୋକକେ ଡରାବାର୍ ଲାଗି ବନଉଛେ, ନି ଢୁକି ପାରବେ ବୋଲଛେ। ଫିର୍ ବି ବଲଦ ଗାଈ ଗୋରୁକେ ବି ଡରେଇ ଦେବି ବୋଲଛେ। ବାକି ଡରବେ ହେଲେ ତ ଭଲ୍ କଥା ହେ, ନାହେଲେ ଚୁର୍ନି ଗାଈ ଗୋରା ଅଛନ୍ ଯେ କହୁଛୁ, ଇଟାକେ ଆଉ କାଏଁ ଡରବେ? ତୁଇ ତ ଗୁଡ଼େ ମାରି ଦଉଛୁ ବୋଲେ ବନି ଯାଉଛେ ଆରୁ। ଆଉ ଦେଖୁଥିବେ, ଇଟା ହମର୍ ହେଣ୍ଡୁଆ ଜଗଉଛେ ହମର୍ ବାବୁ। ତୋର୍ ନାଁ କାଏଁ ନା ବୋ? ନାଁଟା କହଲୁ। ତୋର୍ ନାଁଟା କହ। ହଁ, ସୁମନ୍ତ ବାଘ। ତାର୍ ନାଁ ହଉଛେ ସୁମନ୍ତ ବାଘ। କାଣା ଛତ୍ରିଆ? ଛତ୍ରିଆ, ଛତ୍ରିଆ। ସୁମନ୍ତ ଛତ୍ରିଆ। ଆଉ ଇଟା ହେଣ୍ଡୁଆ ଜଗେଇଛେ। ହେଣ୍ଡୁଆ ଏ ତ? ଆଉ କାଣା? ପାତଲ ଭାଜି। ଏ ବୋ, ପାତଲ ଭାଜି ବୋଲସି। ଏବେ ଗୁଟେ ହେଲେ ନି ଦିଶବାର୍ ପାତଲ ଭାଜି, ଆରୁ ପାତଲ ଭାଜି କେନ୍ତା ବଲି ଦଉଛୁ? ହେଣ୍ଡୁଆଟା କହେବୁ ହେଲେ ମୁଇଁ ହଁ ବଲବି। କାଏଁଯେ କହେଲେ ତୋର୍ ହେଣ୍ଡୁଆଟା ନି ଦିଶବାର୍। ହଇ। ଆଉ ବେଲେ ହେଣ୍ଡୁଆ କହେବୁ ହେଲେ ମୁଇଁ ହଁ କହେବି, ଆଉ ତୁଇ ବି ହଁ କହ। ଆଉ ପାତଲ ଭାଜି ବଲି ଦସି ଯେ ଇଟା କାଏଁ ଲୋକକେ ବେଡ଼ା ବନଉଛୁ କି କେନ୍ତା? ପାତଲ ଭାଜିଟା ହଉଛେ ପାତଲ ଗଛଟା ଶାଗୁଆ ଶାଗୁଆ ଦିଶତା, ଡେଙ୍ଗ ଡେଙ୍ଗଟା ଦିଶତା, ଛୋଟ ଛୋଟଟା ଦିଶତା। ଭାଜି ଗରା ଲାଲ ଲାଲଟା ଦିଶତା, ଶାଗୁଆ ଶାଗୁଆଟା ଦିଶତା, ନିଲିଆ ନିଲିଆଟା ଦିଶତା। ନିହା ଆକରେ, ଆଉ ନିହା ଜଗାଏ କମ୍ ସେ କମ୍ କହେତୁ କି ମଞ୍ଜି ପକେଇଛେ କହେତୁ, ହେଣ୍ଡୁଆ ହେଲେ ଜଗେଇଛେ କହୁଛୁ ତ ହେଟା ଭଲ୍ କହୁଛୁ। ବୁଝଲୁ କି ନି? ଝୁରି ତ ମାରୁଛ ତମେ ଜାଲ୍ ଥିକେ, ଆଉ ଶୁଖେଇ ବି ଦଉଥିବ ନା? ଶୁଖେଇ ଦଉଛନ୍ ଝୁରି ମାରିକିରି ଯେତେ ଜାଲ୍ ଥିକେ, ଆଉ ଏନେ ଆନି ପକଉଛନ୍ ଆଉ ଶୁଖେଇ ଦଉଛନ୍, ବୁଝଲେ କି ନି? ହେଲେ ଇନେ ହେଣ୍ଡୁଆ ଜଗେଇଛନ୍। ହେଣ୍ଡୁଆ ପରେ ଏଇଟା ହେଇଗଲା, ହେଲେ ଚିଟକା ଆରୁ ବାସି ପଖାଲ୍ ଥି ଭରପୁର ହେଇଯିବା ନା। ଆଉ ଇନେ ବାଏର୍ ଜୁଗବା। ଏ ଗେଜା, ହମର ସୁମନ୍ତ ଦୋସ୍ତ ଛତ୍ରିଆ ବାବୁ, ଆମେ ଦେଖଲ, ହେଟା ମୁଇଁ କହୁଛେଁ। ଖାଲି ପାଦେ ମାନେ ଚପଲ ମାରିଥିଲେ ବି କାଏଁ କଣ୍ଟାକେ ତୁମେ କାଣା ଭାବଲ? ହେଁ? ମୁଇଁ ହେଲେ ପଲାଲି ତନେ, ତୁମେ ହେଲେ ପଲଉଛ, କଣ୍ଟା ଲାଗିଲା ଗୁଡ଼େ ପଲାଲେ। ସୁମନ୍ତ। ଆମେ ହେଲେ ଚଲ ବାହାରମା ଇନୁ, ବାହାରନୁ। ହ୍ୟାଲୋ ଦୋସ୍ତ, ସେ ବାହାରନୁ ପଲେଇ ଆଇଛେଁ ମୁଇଁ ଇନକେ। ଆଉ ଇନେ ହମର ପିଲା ଦୁଇଟା ବସିଛନ୍। ବୋଲେ ମୁଇଁ କହୁଛେଁ ଯେ ଏଇଟା ଯେନ୍ ଯେ ବାଲ୍ଟା ନି ଟେକି ଟେକି ହେଇଛେ କେଁ, ଇ ବାବୁ ଟିକେ ଷ୍ଟଣ୍ଟ କରସନ୍, ଷ୍ଟଣ୍ଟମ୍ୟାନ୍ ହାଁ। ବୋଲେ ମୁଇଁ କହୁଛେଁ ଯେ ଇ ପିଣ୍ଢାନୁ ଖାଡ଼ା ହେଇକରି ପଲଟିଟେ ଏ ସାଇଡ୍‌କେ ମାର୍ ବୋଲଛେଁ ବୋଲେ ଏ ବୁବରା କହୁଛେ ଯେ ଅଣ୍ଟା ଫାଟିଛେ, ମୁଡ୍ ଭାଙ୍ଗି ଗଲେ କହୁଛେ। ବୋଲେ ମୁଇଁ କହୁଛେ ଯେ ସେଟା ରବର, ରବର। ଦେଖ, ସେମାନେ ଗାଡ଼ି ଆସିଗଲା ବୋଲେ ଭାଗିଦେଲେ, ଆଉ ହମର ଖେଣିଆ କରିଦେଲେ ହମର ଭିଡିଓଟା, ଆଉ ଭାଗିଦେଲେ, ଏଥିର୍ଲାଗି କ୍ଷମା ଚାହୁଛେଁ। ହାଏ ଦୋସ୍ତ, ଆମେ ଗାଧି ପଲେଇ ଆଇଛୁଁ ନଏଦ୍କେ, ଆରୁ ଏଟା ଦେଖୁଛ ପିଲାମାନେ ଗଧା ଗୁଧି କରୁଛନ୍, ଯାହାର ଯେନ୍ତା। ଆଉ ଆଏଜ୍ ତମକେ ଦେଖାବି ଷ୍ଟଣ୍ଟ ମ୍ୟାନ୍, ଯେନ୍ ମାନେ ନି କହୁଥିଲେ କାଏଁ ଷ୍ଟଣ୍ଟ, ସେ ଷ୍ଟଣ୍ଟକେ ଆଏଜ୍ କରୁଛନ୍। ଆଉ ଷ୍ଟଣ୍ଟ ଦେଖୁଛ, ପାସୁଁ ଯାଇକରି ଆମେ ଦେଖମା। ଆସ। ହଁ, ଏଟା ଆମର ଫୈରୁ ଷ୍ଟଣ୍ଟ ମ୍ୟାନ୍, ଷ୍ଟଣ୍ଟ କରବେ। ଦେଖ। ହଉଛେ ତ? ଦେଖ, ଦେଖ। ଆଉ ଗୁଟେ ଖଣ୍ଡେ ହେଲେ କର। ତିନ୍ ଥରିଆ ବାଲା କର। ତିନ୍ ଥରିଆ ବାଲା କର। ଦେଖ ଦୋସ୍ତ, ତିନ୍ ଥରିଆ ବାଲା ମାରବା, ଏଟା କହୁଛେଁ ମାରବାର୍ ଲାଗି। ତିନ୍ ବାଲା ଗୁଟେ ମାର, ଗୁଟେ ମାର ଥରେ। ତିନ୍ ଥର ହେବା। ଷ୍ଟାର୍ଟ। ତିନ୍ ବାଲା। ତିନ୍। ଥରେ ମାରବୁ ତିନ୍ ଥର। ନି ହେଲା। ଆଜ୍ ଟିକେ ମାନେ ଫୁଲ୍ ହେଇଯାଇଛେ, ବୁଝଲେ କି? ହେଥିର୍ଲାଗି ଲଡ଼ ବଡ଼ ହେଇଯାଉଛେ ଟିକେ। କାଏଲ୍ ହାଫ୍ ଟିକେ କର୍ମା, ଆଜ୍ ଫୁଲ୍ ହେଇଯାଇଛେ। ଆଉ ସଟେ ହେବା କେଁ ଲାଗୁଛେ। ଏଇଟା ତ ଫୁଲ୍।